ତ ପ୍ରାଇସ୍ ନ ଦେଖିଲେ, କାହିଁ ମାଗୁଛନ୍, ମୋର୍ ଆବାଜଟା କେନ୍ତା ଶୁଭାବା? ଏତ୍କି ଦୂର, ଏକ୍ ତ ଥଣ୍ଡା ହେଇଛେ ବେଲେ ଆବାଜ ବି ନି ବାହାରବା। ପ୍ରଧାନ ପାଠ, ପ୍ରଧାନ। Hello guys, ଜୟ ମା ସମଲେଇ। Welcome to my new vlog. ଆବାଜ ନି ଶୁଭେ। ତ ଗାଇସ୍, ଆମେ ଦେଖ ଏଇଟା ଆଇଛୁ। ଅମୃତ ଭଣ୍ଡାର ଇନ ଅଛନ୍। ଆଦେ ଏଇଟା ମୋର୍ ଦିଦି। ମତେ ଥଣ୍ଡା ହେଇଯାଇଛେ ୟାର, ମୋର୍ ଆବାଜଟା ନି ବାହାରବାର୍। ଏନ୍ତା ଦେଖ, ପାଏନ୍ ଦେଖ। ଇନେ ଦେଖ, ପଥରରେ କେନ୍ତା ବନା ହେଇଛେ ଛତ୍ ଲେଖେ ଟାଇପ୍ ର, ଆଉ ସିଢ଼ି ବନା ହେଇଛେ ଦୁଇ ସାଇଡ୍ ସାଇଡ୍। ତ ମୁଇଁ ଭାବୁଥିଲି ପଥର ଏ, ବାକି ପାଖ୍କେ ଆଇଲି ଆଉ ଦେଖଲି ତ ସିମେଣ୍ଟ ଏ। ଉପରୁ ଦେଖ, ପାଏନ୍ ପୁନା ସବୁ ଦିଶୁଛେ ପୁରା ମସ୍ତ, ସବୁ ଦେଖିପାରବ। ଦିଦି। ଭଣ୍ଡାରର ଅମୃତ ଭଣ୍ଡାର। ଦେଖିଦେ ଦିଦି, ଇଟା ଆମର ପୁରା ଅମୃତ ଆଉ ଭଣ୍ଡାର କହିଲି। ଆଚ୍ଛା। ଇଟା କେନେ ବନା ହେଇଛେ ମୁଇଁ ବତଉଛେଁ। ଇଟା ଗୁଦଗୁଦା ୱାଟରଫଲ୍ ନେ ବନା ହେଇଛେ। ଆଉ ଷ୍ଟାର୍ଟିଂ ରେ ଢୁକବ ତ ପୁରା ଏନ୍ତା ଜଙ୍ଗଲ ଟାଇପ୍ ର ଅଛେ। ପିକନିକ୍ ଏରିଆ ଏ, ୱାଟରଫଲ୍ ଏ, ତ ଯେନ୍ତା ହେଲେ ବି ଜଙ୍ଗଲ ଥିବା, ପ୍ରାୟ ୱାଟରଫଲ୍ ମାନକେ ଜଙ୍ଗଲ ଜଙ୍ଗଲ ଥିସି। ଆମର ସୁନ୍ଦର ଗୁଦଗୁଦା। ହଁ, ଜୋର ସେ, ଜୋର ସେ, ହଁ। ସୁନ୍ଦର ଗୁଦଗୁଦା, ହଁ, ବେଶ ସୁନ୍ଦର ଗୁଦଗୁଦା। ତାପରେ? ରହ, ମତେ ନା। ଆମର ଏଇ ଗୁଦଗୁଦା ନେକ ଜଣେ ମରି ଯାଇଛନ୍ତି, ସେଟା ଆଇছে। ତାହେଲେ ଠିକ୍ ଅଛେ, ହେନେ ମାନେ ପାନି ପୁରା ସେ ଆମର କୁଣ୍ଡ ଅଛେ, ତିନିଟା କୁଣ୍ଡ ଅଛେ ସେନେ। ତ ସେ ଜାଗା ଟିକେ ବଢ଼ିଆ ଅଛେ, ଦେଖଲି ଆଉ ବହୁତ ସୁନ୍ଦର ଜାଗା ଅଛି। ଲେକିନ୍ କାଁ କର୍ମା, ମାନେ ଗୋଟେ ଲୋକ୍ ଟିକେ ଖରାପ ହେଇଗଲା ବୋଲେ, ସେ ବାହାରୁ ଆସିଥିଲେ, ଦେଖି ଆସିଥିଲେ ବୋଲେ, ସେଟା ଖରାପ ହେଇଗଲା ବୋଲେ, ହେଥିଲାଗି ଇଆଡ଼େ ସବୁ ବନୁଛେ। ଲେକିନ୍ ଦେଖଲି ଆଉ ଜାଗା ବଢ଼ିଆ ବଢ଼ିଆ ବହୁତ ଜାଗା ଅଛେ, ଆସୁନ୍ ଦେଖୁନ୍। ଚଲ। Very good. Thank you, thank you, thank you. ଇ ଜାଗାର ବିଷୟ ନେ ଏତେ କିଛି ବତାବାର୍ ଲାଗି ଆମର ଗାଇଡ୍ ଅଛନ୍ ଇନେ। ଆମେ ତ ନୂଆ ଲୋକ୍ ୟାର। ତ ଆସ ଦେଖମା, ସେ ତିନିଟା କୁଣ୍ଡ ଦେଖ, କେନ୍ତା ପାଏନ୍ ଝରି ଝରି ଯାଉଛେ ତିନିଟା କୁଣ୍ଡରେ। ତ ଇଟା ଦେଖ, ସମଲେଇ ମନ୍ଦିର୍ ଅଛେ ଉପରେ। ତ ଚାଲ ଟିକେ ବୁଲି କରି ଆସ୍ମା ସମଲେଇରୁ। ଜୟ ମା ସମଲେଇ। ଚାଲ ଦେଖୁଁ ସମଲେଇ ମନ୍ଦିର୍ ଟିକେ। ଆଉ ତ ଅଟକି ଗଲି, ପୁରା ମନ୍ଦିର୍ ନିକେ ନି ଯାଇ ପାଖ୍କେ, ଡର୍ ଲାଗ୍ସି ଟିକେ। ତ ଇନକା ଏଖେନ୍ ଫଟୋ ଦୁଇ ଚାରିଟା କେତେ କ୍ଲିକ୍ କରାହେଲା। ଆଉ ଇନେ କେନ୍ତା ପୋଜ୍ ଦେବି ବୋଲି ମୁଇଁ ଠିଆ ହେଇକରି ଭାବୁଛେଁ। ଦେଖ, ଏଟା ମନ୍ଦିର୍ ଏ, ବାକି ପାସ୍କେ ଯିବାର୍ ଲାଗି ମତେ ବହୁତ୍ ଡର୍ ଲାଗ୍ସି। ଇ ଉପରକେ ଠିଆ ହେବ ବୋଲେ ଝରଣା ମସ୍ତ ଦିଶୁଛେ। ଦେଖ, ଚାରିଆଡ଼େ ଟିକେ କେନ୍ତା ମସ୍ତ ବନା ହେଇଛେ। ଆଉ ହେ ବ୍ରିଜ୍ ର ଡିଜାଇନଟା ଗଜବ୍ ଅଛେ। ଦେଖୁଥିବେ, ଆମେ ଏଇଟା କାଣା ଗୁଦଗୁଦା ୱାଟରଫଲ୍ ନିକେ ଆଇଛୁଁ। ଆଉ ଦେଖ, ଏଇନା ତିନିଟା କାଣା କୁଣ୍ଡ। ତିନିଟା କୁଣ୍ଡ ଅଛେ। ଯେ ମୁଇଁ ତ କିଛି ନି ଜାନି ଜାଗାର ବିଷୟରେ ଭାଇ, କାଣା କହେମି ଯେ ମୁଇଁ ବି ନି ଜାନି। ମାନେ ବୁଲି ଯାଇଛୁଁ, ଭଲ୍ ଲାଗଲା, ଆଉ କାଣା କହେମା। ଚାଲ ଯିମା ଆଉ କେନ୍ କେନ୍ଟା ଜାଗା ଦେଖମା। ଇନେ ଦେଖ, ମୋର୍ ପଛ୍ ଦି ସମସ୍ତେ ଅଛନ୍। ମୁଇଁ କହୁଛେଁ ଦିଦିକେ, "ଦିଦି, ହାଏ ଟିକେ କର, ହାଏ କର।" ହଁ, ତ ଦିଦି ହାଏ କରିଦେଲେ, ଦେଖଲ। ଆଉ ଚାଲ, ଏବେ ଆମେ ଇଟା ମାନେ ଘର୍ ଯିବାର୍ ଲାଗି ବାହାରି ଗଲୁ କ। ବାକି ପୁରା ସେ ବାହାରିନି, ଟିକେ ବୁଲମୁ ଆଉ ଟିକେ ବାହାର୍ ଆଡ଼େ, ଏଇଟା ଭିତର୍ ଆଡ଼େ ବୁଲଲୁ, ତ ବାହାର୍ ଆଡ଼େ ଟିକେ ବୁଲମା। ଚାଲ, କେନ୍ତା ଅଛି ଦେଖମା ସବୁ। ତ ଇଟା ଦେଖ, ଇଟା ମନ୍ଦିରଟେ, ମାନେ ଛୋଟିଆ ମନ୍ଦିରଟେ, ଯେନ୍ ପୂଜା ପୂଜି କରାହେସି କିଛି। ତ ଇଟା ଆମେ ୱାଟରଫଲ୍ରୁ ମାନେ ଟିକେ ଜଷ୍ଟ ବାହାରକେ ପଲେଇ ଆସିଛୁ। ଆଉ ଏଇ ବାହାରେ ଏନ୍ତା କିଛି ବନା ହେଇଛେ, ସାଇଡ୍ ସାଇଡ୍ ପିକନିକ୍ କରବାର୍ ଜାଗା ବି ଅଛେ। ଆଉ ଏନେ ମାନେ ଦୁଲି ଫୁଲି କିଛି ବି ଅଛେ ଛୁଆମାନଙ୍କର ଖେଲବାର୍ ଲାଗି। ତ ଏନେ ପିକନିକ୍ କରୁଥିଲେ ସାଇଡ୍ରେ। ଆଉ ଇନେ ଟିକେ ଗୁଟେ ଜାଗା ଫିର୍ ଭଲ୍ ଲୋକେସନ୍ଟେ ମିଲିଗଲା, ମାନେ ସେ ଯେନ୍ ମୁଇଁ କହୁଥିଲି ଷ୍ଟାର୍ଟିଂରେ ଦେଖେଇଥିଲି କି ପଥରର। ରହ ରହ, ମୁଇଁ ଦୁଲି ଟିକେ ହେଲସି। ଇନର୍ ଦୁଲି ପୁରା ଜଙ୍କ୍ ଲାଗିକରି କେତେ ପୁରା ମାନେ କେଁ କେଁ ଆବାଜ୍ ହଉଥିଲା ଖାଲି। ଫିର୍ ବି ଆମେ ଦୁଲି ଦେଲୁ, ମଜା ଲାଗିଗଲା। ତ ଇନେ ଦେଖ, ସାଇଡ୍ରେ ପିକନିକ୍ ଚାଲିଛେ, ମାନେ ଫ୍ୟାମିଲି ପିକନିକ୍। ଫାଇନାଲି ମୁଇଁ ସେ ଜାଗା ନିକେ ଆସିଗଲି, ଯେନ୍ ଜାଗାରେ କି ସମସ୍ତେ ଫଟୋ ଉଠଉଛନ୍ ପ୍ରାୟ, ଆଉ ଇନଷ୍ଟା ଫେସବୁକ୍ରେ ଛାଡୁଛନ୍। ଆଉ ମୁଇଁ ପଚାରିଥିଲି ଜଣକୁ ବି କି ଇଟା କେନ୍ ଲୋକେସନ୍ ଏ। ତ ସେ ଜାଗା ନିକେ ମୁଇଁ ଆଜି ପହଞ୍ଚି ଯାଇଛେଁ, ଆଉ ବହୁତ ବଢ଼ିଆ ଲାଗୁଛେ। ପୁରା ମାନେ ପଥରରେ ବନା ହେଇଛେ ଲେଖେ ଦିଖୁଛେ, ବାକି ଇଟା ସିମେଣ୍ଟରେ ବନା ହେଇଛେ। ତ ଇନ ମୁଇଁ ଫଟୋ ଦୁଇ ଚାରଟା କେତେ କ୍ଲିକ୍ କଲି, ରିଲ୍ସ ଦୁଇ ଚାରଟା କେତେ ବନାଲି। ଇ ଆମର୍ ମିସ୍ ତୃପ୍ତି, ଇଟା ଆସିଥିଲେ ପୁରା ଗୁଦଗୁଦା ବୁଲି ଇଟା। ଆଉ ଦେଖ, ଇନ ମୁଇଁ ବୁଲଲି, ଆଉ ଇଟା ସବୁ ଲେଖା ହେଇଛେ, ଅଛନ୍ କେନ୍ କେନ୍, ବାକି ଦେଖା ନି ଯିବାର୍। ଇଟା ହେଲା ଫାର୍ଷ୍ଟ ଟାଇମ୍ ଆସିଥିଲି, ଫାର୍ଷ୍ଟ ଟାଇମ୍ ପୁରା ଆସିଥିଲି, ଦେଖିଲି, ଭଲ୍ ଲାଗଲା। ବୋଇଲେ ଟିକେ ବୁଲଲି ଖାଲି, ବେଶୀ ନି ବୁଲି। ଆଉ ଏଖେନ୍ ଘରକେ ଯାଉଛେଁ। ଇଟା ଦେଖ, ମୋର୍ ଆଟିଟ୍ୟୁଡ୍ ଏଇଟା। ଇଟା ହେଲା ମିସ୍ ତୃପ୍ତିର ଆଟିଟ୍ୟୁଡ୍। ଆଉ ଦେଖ, ମୁଇଁ ବହୁତ ସିମ୍ପଲ୍ ଲୁକ୍ ଥି ଆଇଛେଁ, କାଏଁକି ଜଙ୍ଗଲକେ ବୁଲି ଆସିଲେ ସିମ୍ପଲ୍ରେ ହିଁ ଆଏସନ୍, ହେଥିଲାଗି ବହୁତ ସିମ୍ପଲ୍ରେ ଆଇଛେଁ ପୁରା। ସମ୍ବଲପୁରୀ ପାଟ ପିନ୍ଧି ସେନେ ଘର ଛୁଆଟା। ସାଦା ସିମ୍ପଲ୍ ସମ୍ବଲପୁରୀ ମାନେ, ହଁ। ଦେଖ, ଏନେ ଛୁଆମାନେ କେନ୍ତା ଖେଲୁଛନ୍। ତ ଦେଖଲେ ଗାଇସ୍, ମୁଇଁ ଏଇନା ଗୁଦଗୁଦା ଆଇଥିଲି ଆଉ ବୁଲି ସାରଲି, ଆଉ ଏଖେନ୍ ଘରକେ ଯାଉଛେଁ। ଆଉ ମୋର୍ ସାଙ୍ଗେ ଦିଦି ଆସିଥିଲେ, ଆଉ ଆମର୍ ଗୁଟେ ମାନେ ଗାଇଡ଼କେ ନେଇକରି ଆସିଥିଲୁ ଜାଗାର ବିଷୟରେ କିଛି ଜାନବାର୍ ଲାଗି। ସେଟା ଅମୃତ, ଆଦେ ଆଗଦି ଆଗଦି ଯାଉଛନ୍। ଆଉ ଭଲ୍ ଲାଗଲା ୟାର ଜାଗା ଗୁଦଗୁଦା। ଦେଖ, ଆଦେ ଆମର୍ ଗାଇଡ଼ ଅନ୍ ଇଟା। ଦେଖ। ଏଟା ଆମର୍ ଗାଇଡ଼ ଅନ୍। ଏଇ ଜାଗାର ବିଷୟନେ କିଛି କିଛି ବତାଲେ, ମାନେ ଅଧା ଭିଡ଼ିଓ ବନା ହେଇଛେ, ଅଧା ନି ବନେଇ, ଭିଡ଼ ଲାଗି ଟିକେ ମନ ଲାଗଲା। ଆଉ ଜାଗାରେ ଟିକେ ଗୁଟେ ମର୍ଡର, ମାନେ ଲୋକ୍ ଗୁଟେ ମରିଗଲା ପାଏନ୍ ଥି, ହେଥିଲାଗି। ସୁଇମିଂ କଲା ବେଲେ। ସୁଇମିଂ କଲା ବେଲେ। ତ ହେଥିଲାଗି ମାନେ ସେ ପାଏନ୍ ନିକେ ଯିବାର୍ ଲାଗି ନି ଦେବାର୍। ଆଉ ଫିର୍ ବି ଯେତ୍କି ବୁଲନୁ, ଭଲସେ ବୁଲନୁ, ଭଲ୍ ଲାଗଲା, ବହୁତ ବଢ଼ିଆ ଲାଗଲା। ଆଉ କିଏ କିଏ ଗୁଦଗୁଦା ନିକେ ଆସିଛ, ଟିକେ ଟିକେ କମେଣ୍ଟ କରିଦେବ। ଆଉ ଗୁଦଗୁଦା ଆସିକରି କେନ୍ତା ଲାଗଲା ତମକୁ, ମାନେ ଜାଗା କେନ୍ତା ଲାଗଲା, ସେଟା ବି ଟିକେ ବତାବ। ଲାଇକ୍ ଟିକେ ଦେବ କି ଲାଇକ୍ ଦେବ? ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ, ଆଉ ଯେନ୍ ମାନେ କରିଛନ୍ ବେଲେ ତାଙ୍କୁ ବହୁତ ବହୁତ ଧନ୍ୟବାଦ। ତ ଯେନ୍ ମାନେ ନି କରି ସେମାନେ ସବସ୍କ୍ରାଇବ୍ କରିଦେବ। ତ ଦେଖ, ମୁଇଁ ଇନେ କେତେ ବଢ଼ିଆ ଦିଶୁଛେଁ ନା? ହଁ। ଦେଖ, ମୁଇଁ ପୁରା ବହୁତ ସିମ୍ପଲ୍ ସେ ଆଇଛେଁ, ଏତ୍କି ସିମ୍ପଲ୍ ସେ ମୁଇଁ କାହିଁ ବି ନି ଯାଇ। ଆଉ ଥଣ୍ଡା ହେଇଯାଇଛେ ବେଲେ ଟିକେ ଆବାଜଟା ଟିକେ ଭଲସେ ନି ଆସୁଥିବା ବେଲେ ହେତି ଖରାପ ନି ଭାବବ। ଫିର୍ ବି ମୁଇଁ ପୁରା ଇନେ ରଡ଼ି ରଡ଼ି କହୁଛେଁ। ମାନେ ଯାତ୍ରା ବହୁତ ଦେଖିଦେଲି, ବୁଲିଦେଲି ସବୁଆଡ଼େ ବେଲେ ହେଥିଲାଗି ଥଣ୍ଡା ହେଇଯାଇଛେ। ବାଇକ୍ ଚେଞ୍ଜ କରିଦେ, ବାଇକ୍ଟା ନେ। ତ କାଁ କର୍ମା ଆଉ କହ। ତ ଦେଖ ଇଟା, ଉଡ଼ି ଯିବୁ ପବନ। ଇଟା ଆଘୁ ନି ଥାଇ ଏନ୍ତା, ଦେଖ ଦେଖଉଛେଁ। ତ ଇଟା ପଛେ ଏନ୍ତା ଦେଇ ଦେଇଛନ୍। ଆଉ ଇନେ ଦେଖ ବହୁତଟେ ବୁଲି ଆସିଛନ୍, ଦେଖ ବହୁତ ଜ୍ୟାଦା ଲୋକ୍ ମାନେ ଆସିଛନ୍ ଇନ, ଗାଡ଼ି ମାନେ ସବୁ ଅଛେ। ତ ବୁଲି ତ ଆସିଛନ୍ ୟାର୍। ତ ଆମେ ବି ବୁଲି ସାରଲୁ, ଆଉ କେ ଆସ, ଆଉ କିଏ କିଏ ବୁଲି ଆସ୍ବ ବେଲେ, ଆମେ ଇନ ଆସିଛୁଁ ଚାର୍ ଜଣ ବୁଲି, ହଁ। ବେଲେ ବୁଲି ଆସ୍ନୁ, ଭଲ୍ ଲାଗଲା। ଆଉ କିଏ କିଏ ଆସ୍ବ ବେଲେ କହେବ ଆଉ। କେନ୍ତା ସ୍ଲୋମୋ? ଖାଲି ଠିଆ ହେଇଥିବ ଖାଲି, ଆଉ କିଛି। ବେଲେ ବାଏ ବାଏ, ଟାଟା, ଆମେ ଯାଉଛୁଁ ଘରକେ। Bye bye. ମୋର୍ ଭିଡ଼ିଓ ଦେଖବାର୍ ଲାଗି thank you so much. ନାଇଁ, ଧନ୍ୟବାଦ। ସମ୍ବଲପୁରୀ ଥି କାଁ କହେସନ୍ କାଁ ଧନ୍ୟବାଦ ନା? ସମ୍ବଲପୁରୀ ଥି କାଁ କହେସନ୍? Thank you କେ? ମୋର୍ ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ ମାନେ ନି ଦେଖି, ଜଲ୍ଦି ସେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି ଟ୍ରାଏ କର। ତ bye bye guys, thank you so much.